ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ସବକେ ଜୁହାର। ଖାଇସାରିଲୁନ, ଏଖେନ୍ ମୁଡ଼ାଲି ବାହାରମୁ ଜୁରିଆ ଆଡ଼େ। ଚାଉଲ୍ ବନ୍ଧା କମ୍ପ୍ଲିଟ୍ ହେଇଯାଇଛେ। କେତେ ପାଏନ୍ ଠୁମଲାନ ଦେଖି ଆସ୍ମା। ଆମର୍ ମୁଗ୍ ଦେଖି ପାରୁଥିବ, ହେଇଗଲାନ। ଆଉ 2 ସପ୍ତାହ ହେଲେ ଘିଚ୍ମୁ। ଦେଖି ପାରୁଥିବ କେତେ ଏରିଆ ନୁ ଅଛେ। ଆମେ ବନ୍ଧା ଜାଗାକେ ପହଞ୍ଚି ଗଲୁ, ଦେଖି ପାରୁଥିବ। ବନ୍ଧା କେନ୍ତା ବାନ୍ଧିଛୁଁ ଦେଖି ପାରୁଥିବ। ପାଏନ୍ କେତେ ଥୁମଲାନ ଦେଖ, କେତେ ଏରିଆ ନୁ। ଏଟା ଟାଲ୍ ବାହାରବାର୍ କାଜେ ଏଇଠି ନଲିଏଛୁଁ, ଦେଖି ପାରୁଥିବ, ଏଇଠି ପାଏନ୍ ବାହାରବା ଟାଲ୍। ଇ ଗୁଡ଼ାକେ ବି ଜମିନ୍ ବନାମୁ, ବେରେନ୍ ଗୁଡ଼ାକେ ଚୁପଛୁଁ, ଦେଖି ପାରୁଥିବ। ଏଇଟା ସରସୋଁ ଗୁଡ଼ା ବୁନି ସାରି ଦେଇଛୁଁ, ଖେତ୍ ବୁନି ସାରଲୁନ। ଏଇଟା ଦେଖି ପାରୁଥିବ କେତେ ଏରିଆ ନୁ ଅଛେ ଏଟା। ଏନ୍ତା ବିରେନ୍ ଗୁଡ଼ାକେ ଛୁପି ଛୁପି ଖେତ୍ ବନଉଛୁଁ। ଏଟା ମୋର୍ ଦାଦାକେ ଦେଖି ପାରୁଥିବ, ବିରେନ୍ ଗୁଡ଼ାକେ ଅଲଗଉଛେ, ସଫା କରୁଛେ। ଏନ୍ତେ ସଫା କରିକିରି ଖେତ୍ ବନାମୁ। Thank you for watching my video. We see you next video. Tata, bye bye. ଆମେ ଘର୍ ଯାଉଛୁଁ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବ, ସବସ୍କ୍ରାଇବ୍ କରବ ଆଣ୍ଡ କମେଣ୍ଟ କରବ।